ସକାଲୁ ଉଠୁ ଉଠୁ କି ମୁଇଁ ମୋର୍ ଗଜା ଦେଖି ଯାଏସି, ଆର୍ ଗଜା ଦେଖିକରି ଆଜି ମୁଇଁ ପୁରାପୁରି ଖୁସ୍ ହେଇଯାଇଥିଲି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ମାଣିକେଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ନିହାତି ଭାବେ ଭଲ୍ ଏକା ଥିବେ। ମୁଇଁ ବି ମସ୍ତ ଅଛେଁ। ମୁଇଁ ସ୍ୱାଗତ କରୁଛେଁ ଆପଣମାନକେ ମୋର୍ ଆରୁ ଗୁଟେ ମିନି ବ୍ଲଗ ଭିଡିଓ। କାଲି ଦିନେ ବାହାରିଥିଲା ନେ ଟିକେ ଟିକେ ରାନୀ ଗଜା, ହେଲେ ଆଜି ଦେଖୁନ୍ ଢେର୍ ସାରା ଗଜା ହେଇଥିଲା। ସବୁଦିନ ଭଲିଆ ଗାଧି ଗୁଧା କରି ମୁଇଁ ମୋର୍ ଗଜା ନେ ଦେଇଦେନି ପାଏନ୍। ମୋର୍ ଭିଡିଓରେ ଆପଣମାନେ ପ୍ରାୟ ଦେଖିଥିବେ ମୋର୍ ଡୁଗୁ, ଢୁସୁ, ତିଲକ ଆଉ ଟିସୁକେ। ଆଉ ଇମାନଙ୍କର ବାଦରେ ଆଉ ବି ଗୋଟେ ଜୀବ ଅଛି, ଯେନ୍ଟା କି ମୋର୍ ଖୁବ୍ ପ୍ରିୟ। ଆଜି ମୁଇଁ ଆପଣମାନକେ ତାହାକେ ଦେଖାମି। ବୁଲୁ, ବୁଲୁ। ଇଟା ହେଲା ବୁଲୁ, ଆର୍ ବୁଲୁ ଆଜି ଆସିଛେ ଆମର୍ ଘରକେ। ଥୁ, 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 ଥୁ। ଆର୍ ଥୁଇ ବି ଦେଲା ବିଚରା। ଆହା, ଆମର୍ ବୁଲୁ ଖୁବ୍ ଭଲ୍। ବିଚରା ସବୁବେଲେ ଆମ ଘରକେ ଆଇସି। ଆରୁ ଜାଣା ବି ହଉ, ଆମ ଘରକେ ଟିକେ ଆଇସି, ଦେଖସି ଆର୍ ଫେର୍ ଯାଏସି। ତ ଆମର୍ ବୁଲୁ ଖୁବ୍ ଭଲ୍। ସବୁ ଲୋକମାନେ ଇ ନିରୀହ ପଶୁମାନକେ କେତେ ଇଟା କରି କରି ଢେଲ୍ ପଥର ମାରସନ୍। ଏ ବିଚରା କାଣା କାର୍ କ୍ଷତି କରିଛେ କୁହ ତ? ହେଁ? ଖାଇବାକେ ମୁଠେ ଘର କାଜି ବୋଲି ଲୁକର୍ ଦୁଆରକେ ଯାଏସି। ଯାଉଛେଁ ବୁଲୁର୍ କାଜି ଇଟା ଖାଇବାକେ। ଆର୍ ଆମର୍ ଖାଇବା ଶୁଇଛେ ହେଦି। ହେଲା? ଦେଖଲା ପରେ କେନ୍ତା ଖୁସି ହଉଛି। ତ ଆମର୍ ବୁଲୁ ଖାଇଦେବା। ଆରେ, ଆ, ଖାଇବୁ ଆ। ଦେଖ, ତତେ ନାଇଁ ଦେବାର, ଆ। ଆମ ବୁଲୁ ଦେଖ କେନ୍ତା କରି ଖଉছি। ଆରେ ଖୁବ୍ ଭଲ୍। ସବୁବେଲେ ଆମ ଘରକେ ଆଇସି। ଆରୁ ଯେବେ ବି ଭୋକ୍ କରସି ତାହାକେ ଅଧିକା, ସେତେବେଲେ ଖାଇସି। ଆମ ଗାଁରେ ଏଖା ଥିସି ବୁଲୁ। ହେକନ୍ ମାନେ ମାରସନ୍ ତାକେ, ମତେ ଭଲ୍ ନାଇଁ ଲାଗେ କେବେ ବି। ଆର୍ ନିରୀହ ପଶୁମାନେ, ଇମାନେ କାର୍ କାଣା କରୁଛନ୍ କୁହନ୍ତୁ? ଖାଇବାକେ ଟିକେ କାଜି ବୋଲି ଆଇସନ୍ ଲୁକର୍ ଦୁଆରକେ, ହେଲେ ଲୋକ୍ କେତେ ଢେକନ୍ ପଥର ମାରସନ୍। କେତେ ଖରାପ କଥା ଏ କୁହ ତ? ବୁଲୁ, ବୁଲୁ ଖାଇଲା ବେଲେ ଆମର୍ ନିରୀହ ଟିସୁକେ ଦେଖ, କେତେ ଧ୍ୟାନର ସହିତ ତାକେ ଦେଖୁଛି। ଆର୍ ସେ ବିଚରା ହେନ୍ତା ଦେଖୁ ହିଁ ଥିସି। ତାପରେ ଆମର୍ ବୁଲୁ ଖାଇସି ଆର୍ ଭ୍ରମଣ କରି ଯାଏସି। ଭିଡିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ, ଫଲୋ କରି ନେବେ। ଦେଖା ହେମା ନେକ୍ସଟ ଭିଡିଓରେ। ଜୟ ଜଗନ୍ନାଥ।